ଜୁହାର ଆଜ୍ଞା, ଜୁହାର। ଚୌକିନେ ବସିଥିବାର ଚୌକିଦାର, ଜମିରେ ବସିଥିବାର ଜମିଦାର, ଠିଆ ହେଇଥିବା ଠେକାଦାର। ଯେତ୍କି ଅଛ ମୋର୍ ପେଟ୍ ଭିତରର୍ ପିଲା ଛୁଆନୁ ଆରମ୍ଭ କରି କରି ମରିଗଲା ମୁର୍ଦାର ତକ୍ ପାଛି କର ଜୁହାର। ମୁଇଁ ହଉଛେଁ ଆଜ୍ଞାଙ୍କର ପିଏ ମିଷ୍ଟର ଅଗାଧୁ ମହାନ୍ତି। ସର୍ଟ ଫର୍ମରେ ମହାନ୍ତି, ମହାନ୍ତି ବୋଲି ଡାକନ୍ତି। ଆଉ ଘାଟ ମଲ ମଲ ଜଡା ଝୁରି, ବାଟ ମଲ ମଲ ଟେଣ୍ଟା, ଆମର ଆଡ଼େ ସବୁ ବନେ ବନେ, ତମର ଆଡ଼େ କେନ୍ତା? ଆଉ କେନ୍ତା? ଫୁଲ୍ ସାର୍ଟ, ଚିକନ ଚାକନ ଫିଟ୍ ଫାଟ୍। ଆଜ୍ଞା, ସବୁ ବର୍ଷ ବାରି ଇ ବର୍ଷ ବି ଆପଣମାନଙ୍କର ପାଖକେ ଆମେ ଭୋଟଟା ମାଗି ଆସିଛୁ। ଯେନ୍ତା କଲେ ବି ଭୋଟ ଗୁଟେ ଗୁଟେ ଦେବେ। ଦେମା, ଦେମା। ନାଇଁ, ନାଇଁ, ଆଜ୍ଞା, ଏଟା କାଣା ଆନି କରି ଯେ କହୁନ୍ ତ? ମୋର୍ ନାକେ କାନେ ଶୁନସି? ତମେ ଯେନ୍ ଚାଲୁଛ ଇ ରୋଡ, କିଏ ବନେଇଛେ? ବସ୍ ଥି ବସିକରି ମାମୁଁ ଘର୍, ଶ୍ୱଶୁର ଘର୍ ଯାଉଛ ଯେ, ସେ ବସ୍ କିଏ ଚଲଉଛେ? ଟ୍ରେନ୍ ଥି ବସିକରି ତାମିଲନାଡୁ, ହାଇଦ୍ରାବାଦ ଦାଦନ ଖଟି ଯାଉଛ ଯେ, ସେ ଟ୍ରେନ୍ କିଏ ବନେଇଛେ? ଆଉ କାଣା ସରିଗଲା ଭାବୁଛ କେଁ? ଅଛେ ତେ। ତମେ ଯେନ୍ ଟୁକେଲ୍ ମାନେ ରୋଡ ତରା ତରା ଗୁପଚୁପ୍ ଖାଅନେ, ଗବ, ଗବ, ଗୁପଚୁପ୍ ଖାନା କିଏ ବନେଇଛେ? ତ କହଲେ ଉଠାନି ଗେଲେ କି ଆଜ୍ଞାର କଥା, ଇହାଦେ କହଲେ ନି ସରେ। ତ ଆମର୍ ଗଜ ଆଜ୍ଞାକେ ଡାକମି, ସେ ଆସିକରି ଇନ କିଛି ଦୁଇ ପଦ୍ କହେବେ। ଗଜ ଆଜ୍ଞା, ନମସ୍କାର। ସମସ୍ତଙ୍କୁ ତ ପହେଲା ମୁଇଁ ଯେତେ ବି ଗ୍ରାମବାସୀ ସମସ୍ତଙ୍କୁ ମୁଇଁ ନେହୁରାଉଛେ। ଆଜ୍ଞା, ମୋର୍ ନାଁ ହଉଛେ ଗଜରାଜ ଗିରିଧାରୀ। ସର୍ଟ କଟ୍‌ରେ ଡାକସନ୍ ମତେ ଗଜ ଗଜ ବୋଲି। ମହାନ୍ତି। ତାରେ କହୁନାହାନ୍ତି। ଯେନ୍ ମାହୋଲ ଦେଖୁଛେ, ଗରମ ହେ। ପୁରା ଗହଦି ଯିବା। ହଉ ମହାନ୍ତି। ହଁ ସାର୍। ମେହାଜି ଲାଗି ମୋର୍ ଶାଢ଼ୀ, ପିଲା ଲାଗି କାର, ହଁ। ଟୁକେ ଲାଗି ଆଇଫୋନ କେ ଘିନିଛେ? ସାର୍, ଆପଣ। ଠିକ୍, ଠିକ୍। ଯେନ୍ ଅଯୋଧ୍ୟା ବନୁଛେ, ସେ ଅଯୋଧ୍ୟା ମନ୍ଦିରଟା କିଏ ବନେଇଛେ? ସାର୍, ଆପଣ। ମହାନ୍ତି। ସାର୍, କହୁନାହାନ୍ତି। ଅତି ଶୀଘ୍ର ଯେନ୍ ମାନେ ଦେଖୁଛନ୍, ସେମାନଙ୍କୁ ବି ଗୁଟେ ଗୁଟେ ସୁବିଧା ଦେବାର କଥା ଆମେ। ହଁ। ଇହାଦେ ଆମେ ଦେଖୁଛୁ, ହଁ, ହଁ। ଆମର ଇନେ ଯେତେ ବି ଅଛନ୍, ଆକ୍ଚୁଆଲି ଆମେ ସମସ୍ତଙ୍କୁ କିଛି କିଛି ସୁବିଧା ଦେବାର କଥା। ଠିକ୍। ଆଜ୍ଞା କହିଲେ, ଆପଣ ମାନଙ୍କର ଲାଗି ସବୁ ସୁବିଧା କରାହେବା। ସାର୍, କିଏ କହୁଛନ୍? ହଁ। ଇଠାନେ ଯେତ୍କି ଅଛ, ଚିକନ ଚାକନ ଫୁଲ ହ୍ୟାଣ୍ଡସମ୍, ମାମୁର୍ ଝି, ନନା ଟୁକେଲ, ମା ମାଉସୀ, କକା ବବା, ସବକେ ମୁଇଁ ଅନୁରୋଧ କରୁଛେଁ, ଆଜ୍ଞାକେ ଯେନ୍ତା କଲେ ବି ଭୋଟ ଗୁଟେ ଗୁଟେ ଦେବେ। ହଁ। ଯଦି ଆପଣ ମାନେ ଆମକେ ଜିତେଇ ଦେଲ, 40 ବର୍ଷେ 3500 ଟଙ୍କିଆ ଭତ୍ତା ଦିଆଯିବା। କହ, ଜଣା ଲୋକକେ 50 କେଜିଆ ଲେଖା ଚଉଲ୍ ଦିଆମୁ। ଗଲି ଗଲି ପରା ପରା ବିୟୁଟି ପାର୍ଲର, ସେଲୁନ ସବୁ ସୁବିଧା କରାହେବା। ଆଉ ତମର ମାନଙ୍କର ପ୍ରୋବ୍ଲେମ କିଛି ଅଛେ ହେଲେ ଆଜ୍ଞାକେ ଆସିକରି ବତ। ନମସ୍କାର, ନମସ୍କାର। ବାବୁ, ପ୍ରୋବ୍ଲେମ କାଣା? କାଣା ଅସୁବିଧା? ଆଜ୍ଞା, ଆମର ଗାଁରେ ସବୁଟା ଅଛେ ଆଜ୍ଞା। ଖାଲି ସ୍କୁଲ ଗୋଟେ ନିନ। ପିଲା ଛୁଆମାନେ ପଢ଼ି ନି ପାରବାର୍ ଆଜ୍ଞା। ଫେଲ୍ ହେଇଯାଉଛନ୍। ହେତାର୍ କାଜେ ସେମାନେ ଚେନ୍ନାଇ, ବେଙ୍ଗଲୋର, ହାଇଦ୍ରାବାଦ ଦାଦନ ଖଟି ଯାଉଛନ୍ ଆଜ୍ଞା। କିଛି ଗୋଟେ କରନ୍ ଆଜ୍ଞା। ମହାନ୍ତି, ଯଦି ବି ଗାଁରେ ସ୍କୁଲ ଗୁଟେ ଗୁଟେ ନି ହେବା, ମୋର୍ ବାରି ମନ୍ତ୍ରୀ କେନୁ ବାହାରତା ହୋ? ସତ୍ କଥା ହେ ସାର୍। ବାବୁ, ଶୁନ୍। ଆଜ୍ଞା। ତମର୍ ଗାଁରେ ଯେତେ ବି ଅଙ୍ଗନବାଡ଼ି, ଯେତେ ବି ଛତ୍ ଘର୍, ଯେତେ ବି ଝୋପଡ଼ପଟ୍ଟି ଅଛେ, ସବୁକେ ସ୍କୁଲ ହିଁ ସ୍କୁଲ କରାଯିବା। ପିଲା ପୂର୍ବ, ପଶ୍ଚିମ, ଉତ୍ତର, ଦକ୍ଷିଣ, ଲେଫ୍ଟ, ରାଇଟ୍, ପିଲା କେନ୍ ଆଡ଼ୁ ପଲେଇ ନି ପାରେ, ସେ ସ୍କୁଲରେ ବାଧ୍ୟ ହେଇକରି ପଢ଼ବା। ଭାବି ନୁ ଆପଣ ଜିତିଗଲେ। ମୋର୍ ମାଝି ମନୋଜ ଛୁଆ ପିଲା ପଟେ। ଆସ, ଆସ, ଆସ। ଜୁହାର। ନମସ୍କାର, ନମସ୍କାର। କାଣା ପ୍ରୋବ୍ଲେମ୍ ବାବୁ? ଆଜ୍ଞା, ଜିନ୍ଦାବାଦ। ଆଜ୍ଞା, ଆମର୍ ଗାଁରେ ସବୁ କିଛି ଅଛେ ଆଜ୍ଞା। ବସ୍ ଖେଲ ପଡ଼ିଆ ଗୋଟେ ନି ନା। ଦେଖୁନ୍, ଆପଣ କିଛି ଗୋଟେ କରୁନ୍, ପିଲାମାନେ ଖେଲି ନି ପାରବାର୍। ଖାଲି ଫ୍ରି ଫାୟାର, ପବଜି, ଏଟା ମାନେ ଖେଲୁଛନ୍। ଦେଖୁନ୍, କିଛି କରୁନ୍। ପଡ଼ିଆ, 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 ପଡ଼ିଆ। ମହାନ୍ତି। ସାରେ, କହୁନାହାନ୍ତି। ଯଦି ବି ଗାଁରେ ଗୋଟେ ପଡ଼ିଆ ନାଇଁ ହେବା, ହଁ, ସଚିନ ତେନ୍ଦୁଲକର, ବିରାଟ କୋହଲି କେନୁ ଜନ୍ମ? ସତ୍ କଥା ହେ ସାର୍। ବାବୁ, ଶୁନ୍। ହଁ ଆଜ୍ଞା। ତମର୍ ଗାଁରେ ଯେତେ ବି ଦୁଆର ଅଛେ, ଯେତେ ବି ଡୁଲି ଅଛେ, ଯେତେ ବି ପଡ଼ିଆ ପଡ଼ିଆ ଅଛେ, ସବକେ ପଡ଼ିଆ ପଡ଼ିଆ କରାଯିବା। ପିଲା ରାତ ବେଲେ ଖେଲବା, ସଞ୍ଜ ବେଲେ ଖେଲବା, ଦିନେ ଖେଲବା, ସକାଲେ ଖେଲବା, କୁକୁରା ରକ୍ଷା ପିଲା ଖେଲବା, ଖେଲି ଖେଲି ପିଲା ବାଧ୍ୟ ଖେଲବା, ଭବିଷ୍ୟତରେ ଗୁଟେ ଖିଲାଡ଼ି ବନିକରି। ଆଜ୍ଞା, ଆପଣ ଜିତିଗଲେ। ମୁଇଁ ମୋର୍ ମାଝି କୁଟୁମ୍ ବାଟୁ ଆପକେ ଭୋଟ ଦେବେ ଆଜ୍ଞା। ବଜା ଆଜ୍ଞା, ଜିନ୍ଦାବାଦ। ଗଜ ଆଜ୍ଞା ଜିନ୍ଦାବାଦ। ନମସ୍କାର ବାବୁ, ନମସ୍କାର। ଆଜ୍ଞା। ଆଜ୍ଞା, ଆମର୍ ଗାଁନେ ବାଉଣ୍ଡ୍ରି ଅଛେ, ସ୍କୁଲ ଅଛେ, ସବୁ କିଛି ଅଛେ ଆଜ୍ଞା, ଲେକିନ୍ ବାଉଣ୍ଡ୍ରି ଗୁଟେ ନି ନା, ବାଉଣ୍ଡ୍ରି ଗୁଟେ ନି ନା ଆଜ୍ଞା, କୃପୟା କରି ଦେଖୁନ୍। Boundary, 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 boundary. Mohanty. ସାରେ, କହୁନାହାନ୍ତି। ଯଦି ବି ଗାଁତେ ଗୁଟେ ବାଉଣ୍ଡ୍ରି ନି ହେବା, ହଁ, ଛେଲ୍, କୁକରାକେ ଖାଇଦେବା କୁଲିହା, ହଁ, କୁଲିହା ଖାଇଦେବା, ବାଘ, ଭାଲୁ ଯେତେ ବି ଅଛନ୍, ପଶୁ ପକ୍ଷୀ ପଲେଇ ଆସବେ, ଗାଁକେ ଭିତରକେ ପଶି ପଶବେ। ସତ୍ କଥା ହେ ସାର୍। ପଡ଼ିଆଟେ ନି ହେଲେ ଅସୁବିଧା ହେବା। ହେବା। ଇ ମଦୁଆକେ ଦେଖିକରି ମକେ ବହୁତ ଡର ଲାଗୁଛେ ସାର୍। ବାବୁ ଶୁନ୍, ତମର ଗାଁରେ ଯେତେ ବି ଛୋଟ ଛୋଟ ବାଉଣ୍ଡ୍ରି ଅଛେ, ସବକେ ବାଉଣ୍ଡ୍ରି ଉପରେ ବାଉଣ୍ଡ୍ରି କରାଯିବା। ବାବୁ, ଟାୱାର ଖମ୍ବା ଦେଖିଛୁ ତ? ହଁ ଆଜ୍ଞା। ଟାୱାର ଖମ୍ବାରୁ ବି ହାଇଟେକ୍, ପିରାମିଡରୁ ବି ହାଇଟେକ୍ କରାଯିବା ବାଉଣ୍ଡ୍ରିଟା। ଆଜ୍ଞା, ଆପଣ ଭାବନ୍ କି ତମେ ଜିତିଗଲେ ଆଜ୍ଞା। ବାବୁ, ଯଦି ବି ତୁଇ ମତେ ଜିତେଇ ଦେଇଛୁ, ତୁଇ ଯେନ୍ତିଆ ମଦ ପିଉଛୁ, ତୋର ଘରେ ମଦ, ତୋର ବାଲ୍ଟି ଥି ମଦ, ତୋର ଗଞ୍ଜେ ମଦ, ତୋର ଯା ଯା ଥି ତୋର ବର୍ତନ ବାସନ ଅଛେ, ସବୁଥି ମଦ ହିଁ ମଦ। ସେ ମଦକେ ପିଇକରି ବାବୁ ତୁଇ ଜୀବନ ଦିନେ ଉନ୍ନତି କରବୁ। ଆର୍ ବାବୁ, ତୁଇ ଜାନଥା, ତୋକେ ମଦ ହିଁ ମଦ ମୁଇଁ ଦିନେ ଦେମି, ତୁଇ ଯଦି ମତେ ଭୋଟ ଦେବା ଲାଗି। ଆଜ୍ଞା, ଗଜ ଆଜ୍ଞା ଜିନ୍ଦାବାଦ। ମରିଗଲା କେ ଜିଇଛେ, ଦେଖ ତ। ଇହାଦେ ଆମର୍ ଭୋଟ ଚାଲୁ ହେବା ଯେ ଆସ ଆଉ।